ତ ଆମେ ଫେର୍ ଅଧା ଦୂର୍ ପଲେଇ ଆଇଛୁଁ। ବହୁତ ମୁସ୍କିଲ ହେଇଯାଉଛେ ଉପରକେ ଚଢ଼ବାର୍। ଆର୍ ଗୁଟେ ଜାଗା ଅଛେ। ଆପଣମାନେ ଦେଖୁଥିବେ। ଆପଣମାନେ ଜାଣୁଥିବେ ସୋନପୁର ଡିଷ୍ଟ୍ରିକ୍ଟର ପାତାଳୀ ଶ୍ରୀକ୍ଷେତ୍ର ବୋଲିକରି ଆପଣ ଜାଣୁଥିବେ। ତ ଆମେ ଦର୍ଶନ କରିଦଉଛୁଁ ପହେଲା, ତାରପରେ ଫେର୍ ଭିଡିଓ ଦେଖାମା। ଆଜ୍ଞା, ଇଟା ମାନେ ଦେଖୁଥିବେ, ଉପରେ ଏନ୍ତା ଜାଗା ମାନେ ଅଛେ, ପୁରା ଟପରେ ପଲେଇ ଆଇଛୁଁ। ଆଉ ଏଇଟା ଜଷ୍ଟ 200 ମିଟର ତଲକେ ଗୁମ୍ଫାଟା ଅଛେ। ଆଉ ତଲେ ଦେଖୁଥିବେ, ପାହାଡ଼ ଉପରେ ତଲେ ପୁରା ନଜାରା କେନ୍ତା ଅଛେ ଦିଶୁଛେ। ଆରାମସେ ଉତରିବେ, ହେନ୍ତା ହରବଡ଼ାବେ ନାଇଁ। ଆପଣମାନେ ଯେତେବେଲେ ବି ଆସବେ, ଟିକେ ନିଜର ହିସାବରେ ଯିବେ ଆଇବେ। ଆପଣମାନେ ଯେତେବେଲେ ବି ଆଇଲେ ଆମନକେ ଧରିକରି ଆସବେ। କାଣା କି ଚପଲ ଆର୍ ଜୁତା ବହୁତ ସ୍ଲିପ୍ ହେବାର ଚାନ୍ସ ଥିସି। ଧ୍ୟାନ ଦେବେ, ଛୋଟ ଛୁଆମାନକୁ ଆନବାରଟା ଟିକେ ବଡ଼ା ମୁସ୍କିଲ ହେ। ହେଁ? ଆପଣମାନେ ଦେଖୁଥିବେ। ଆରାମସେ। ଜୟ ଜଗନ୍ନାଥ। ଆପଣମାନେ ଦେଖୁଥିବେ, ଭକ୍ତମାନେ ବହୁତ ଯାଉଛନ୍। ବହୁତ ଡେଞ୍ଜର ଜାଗା ଅଛି। ଆମେ ତ ପୁରା ଅଧା ଉତରି ଗଲା, ପୁରା ଉତରି ଗଲା। ପୁରା ପାହାଡ଼ ତଲକେ ଉତରି। ସୋନପୁରର ଗୁଟେ ପାତାଳୀ ଶ୍ରୀକ୍ଷେତ୍ର, ଗୁଟେ ପ୍ରସିଦ୍ଧ ଗୁମ୍ଫା ଜାଗା, ଯେନ୍ଟାକି ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ବହୁତ ବର୍ଷୁଁ ତାକର୍ ରହୁଥିଲେ ଇନ। ଗୁଟେ ରାଜା ମହାରାଜା ସାଲର। ଆପଣ ଏଟା ଦେଖବେ ଗୁମ୍ଫା, ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ। ଆପଣ ଦେଖୁନ୍। ଦର୍ଶନ କରିଦେମା। ଦର୍ଶନ ଟିକେ କରିଦେମା। ବ୍ଲଗିଂ ଚାଲିଛେ, ଏଡିଟ୍ କରବ, କହିବି। ନା ରେ, ଜାଗା ଅଛେ, ଆସ। ଅଛି, ଅଛି, ଜାଗା ଅଛି। ବନେ 4 ଡିସମିଲ୍ ଖଣ୍ଡେ ଅଛି। ସକାଲୁ ପୂଜା କରିକି ପଲାଲେ ନେବା। ଦର୍ଶନ କରିଦେଲା। ଭିତରକେ ବି ଯାଇ ହଉଥିବା। ଯିବ କି ଭିତରକେ? ବାଦୁଡ଼ି ମାନେ କାଣା କି ଅଛନ୍ ନା, ଡିଷ୍ଟର୍ବ ହେଇଗଲେ ଉଡ଼ବେ ଯେନ୍ ଚିଞ୍ଚା ହେଇକିରି ନା। ପୁରା ଭାଗି ଦେବେ ତ, ଆଉ ଏମାନେ କାଣା ତାଙ୍କର ଦାନ୍ତ ମୁନୁଷ ବାଗିର ନା, କାହାକେ ଧରିଲେ ବେଲେ ପୁରା।